ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ରଞ୍ଜିତା ମୋ ନୂଆ ଭ୍ଲଗ୍‌କେ ସ୍ୱାଗତ କରୁଛେଁ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ ଆଉ ଆମେ ଫେର୍ ବହୁତ ଭଲରେ ଅଛୁଁ। ଆଉ ଆଜିକା ହଉଛେ ଜାନୁଆରୀ 1 ତାରିଖ, ଆଜିକା ହଉଛେ ନୂଆ ବରଷ, 2024 ଲାଗଲା ଇଟା, ଆଉ 2023 ଇଟା ଗଲା। ତ ସମସ୍ତଙ୍କୁ ମୋର୍ ତରଫନୁ ହ୍ୟାପି ନ୍ୟୁ ଇୟର୍। ଆଉ ସମସ୍ତେ ବହୁତ ଭଲରେ ଥିବେ, ଖୁସିରେ ଥିବେ, ଆଉ ଭଗବାନ ସମସ୍ତଙ୍କୁ ଭଲରେ ରଖିଥିବେ। ଆଉ ସମସ୍ତଙ୍କର ଇ ବରଷଟା ଭଲକିରି କଟୁ, ଆଉ ସମସ୍ତେ ବହୁତ ଏନ୍ଜୟ କରୁନ୍। ମୁଇଁ ଗାଧି ବୁଡ଼ିକିରି ସବୁ ପୂଜା ପାଠ ବି କରି ସାରିଲିନ, ଆଉ ନାସ୍ତା ପାଏନ୍ କିଛି ନିଆ ବନେ, ଭାବୁଛେଁ ଆଜିକା ଆଲୁ ଚପ୍ ଟିକେ ବନାମି ବୋଲିକିରି। ଆଉ ଆଜିର ଭ୍ଲଗ୍ ଇଟା ଷ୍ଟାର୍ଟ କରିଛେଁ ମୁଇଁ ଏଛିନି। ଟାଇମ୍ ହେଇଛେ ଇଟା 8, 8:30 କେନ୍ତା ହେଇଛେ କେଁ, 8:30 ହେଇଛେ। ଆଉ ଇଟା କିଛି ନିହା କରେ ତେଲ୍, ଇଟା ଫେର୍ ଭିଡ଼ିଓକେ ଫେର୍ କଣ୍ଟିନ୍ୟୁ କରୁନ୍, ଫେର୍ ଦେଖମା କାଣା କାଣା କରବି ଯେ। ଦୁଇ ଧନ ଇଟା ଆଲୁ ନିଛୁଛନ୍, ଆଲୁ ଚପ୍ ହେବା ନା। ଦିଦି କହିଦେ, ହ୍ୟାପି ନ୍ୟୁ ଇୟର୍ କହିଦେ। ହ୍ୟାପି ନ୍ୟୁ ଇୟର୍ ସମସ୍ତଙ୍କୁ କହିଦେ। ତ ଇଆଡ଼େ ଦେଖୁନ୍, ମସଲା ଭଜା ହେଇକିରି ଆଲୁ ଦେଇଦେଲିନ। ଆଉ ମସଲା ଆଲୁରେ ଇଟା ଦେଖୁନ୍, ଧନିଆ ପତର୍ ଟିକେ ବି ଦେଇଦେଇଛେଁ, ଧନିଆ ପତର୍ ଫ୍ଲେଭରଟା ବହୁତ ବଢ଼ିଆ ଲାଗ୍ସି। ତ ଇଟା ଦେଖୁନ୍, ମୋର୍ ଆଲୁ ମସଲା ବି ରେଡ଼ି ହେଇଗଲାନ। ଆଉ ଇଆଡ଼େ ଦେଖୁନ୍, ମୁଇଁ ବରା ଛାନୁଛେଁ। ଆଉ ଇଟା ମୁଇଁ ବିରି ବତୁରେଇଥିଲି, ବିରି ବରା ବନଉଛେଁ। ଆଉ ବିରି ବରାଟା କିନି ଚିନି ପାଏନ୍‌ରେ ପକାବି ଇଟା। ଆଉ ମୁଗ୍ ବରାଟା ଚିନି ପାଏନ୍‌ଥି ପକାସନ୍, ସମସ୍ତେ ଭାବିଦେବେ କି ମୁଗ୍ ବରା ତ ପକାସନ୍, ବିରି ବରା କେନ୍ତା ପକଉଛନ୍ ବୋଲି। ଆଉ ଇଟା କିନି ବିରି ବରା କିନି ଏନ୍ତା ପକାଲେ ଚିନି ପାଏନ୍‌ଥି ବି କିନି ପୁରା ମୁଗ୍ ବରାଟା କିନି ଆଁଟ୍ ଟିକେ ରହେସି। ଆଉ ବିରି ବରାଟା ମୂଲେ ଆଁଟ୍ ରହେନି। ବହୁତ ଟେଷ୍ଟି ଲାଗ୍ସି ପୁରା, ଆଉ ପୁରା ରସଗୁଲ୍ଲା ବାଗିର୍ ହେସି ପୁରା, ଆଉ ବହୁତ ବଢ଼ିଆ ଲାଗ୍ସି। ଏନ୍ତା ଦିନେ ଟ୍ରାଏଲ୍ କରି ଦେଖିବେ, କେତେ ବଢ଼ିଆ ଲାଗ୍ସି ଯେ। ଆଉ ମୁଗ୍ ବରା କିନି ପକାଲେ ପଛେ ଟିକେ ଆଁଟ୍ ହେଇଯାଏସି, ଆଉ ବିରିର ଆଁଟ୍ ନି ହୁଏ, ପୁରା ରସ୍‌ଟା ପୁରା ଭିତରକେ ପୁରା ଭେଦି ଯାଏସି, ଆଉ ପୁରା ରସଗୁଲ୍ଲା ଟାଇପ୍‌ର ହେସି, ବହୁତ ବଢ଼ିଆ ଲାଗ୍ସି। ବେଲେ ଏଟା ମୁଇଁ ଦେଖୁନ୍ ଭାଗେ ଚିନି ପାଏନ୍‌ରେ ପକେଇଦେବି, ଆଉ ଯୁଡ଼େ ବାଗିର୍ ବାବୁ ଲାଗି ସୁଖାଟା ବନେଇଦେବି। ଆଉ ଧନ କିନି ଏନ୍ତା ଚିନି ପାଏନ୍‌ର ମନ୍ କରବା କିନି ବୋଲୁଛେଁ, ଆଉ ତାର୍ ଲାଗି ମୁଇଁ ସୁଖା ବରା ଯୁଡ଼େ ବନେଇଦେବି। ତ ସେଥି ମୁଇଁ ତାର୍ ଲାଗି କିନି ଲାଷ୍ଟ ଟିକକ ଗୁଲି ଗୁଲା କରି ରଖିଦେଇଛେଁ। ଆଉ ସେନେ ଆମର୍ ଇ ଆଲୁ ମସଲାରେ ଦେଇଥିଲି ମୁଇଁ ଇଟା ଲେସୁନ୍, କଞ୍ଚା ମିର୍ଚା, ଧନିଆ ପତର୍ ସବୁ ପିସେଇଥିଲି, ଆଲୁ ଚପ୍ ଲାଗି। ତ ସେନେ ଟିକେ ଅଗଲି ଥିଲା ବେଲେ ମୁଇଁ ସେନେ ଗୁଲି ଦେଇଛେଁ ବିରିଥି। ଆଉ ବରା ଯୁଡ଼େଟା ବନେଇଦେବି ତାର୍ ଲାଗି। ଆଉ ଇଆଡ଼େ ଦେଖୁନ୍, ମୁଇଁ ଆଲୁ ଚପ୍ ଫେର୍ ଲଗେଇ ଦଉଛେଁ। ଆଉ ଆଲୁ ଚପ୍‌ଟା ଦେଖୁନ୍, ଇଟା ମୁଇଁ କିନି ଆଲୁ ଚପ୍‌ଟା କିନି ମୋର୍ ହାତେ କାଁ ଗୋଲ୍ ଗୋଲ୍ କରି ଟିକେ ହୁଏନି ଭଲ୍ କରି। ତ କାଁ କର୍ମା, ତଥାପି ବେସନ୍ ଟିକେ ସେ ଭିତରେ ରହିଥିଲେ ଲେଖେ ଆଲୁ ଚପ୍‌ଟା ଏନ୍ତା ହେଇଥାଉ ନ ବୋଲ୍ସି ମୁଇଁ। ଆଉ କେନ୍ତା କି ଯେତେ କିରି ମୁଇଁ ଗୋଲ୍ ଗୋଲ୍ ବନାମି ପରସି କିନି ହୁଏନି, ଏନ୍ତା ହେଇଯାଏସି। ତ ଏନ୍ତା କରି ମୁଇଁ ବନେଇ ଦଉଛେଁ ଆଲୁ ଚପ୍‌କେ। ଆଉ ଇଟା ଦେଖୁନ୍, ଆଲୁ ଚପ୍ ହେଇଗଲାନ, ଥରେ ଇଟା ଉଲଚିଥିଲିନ। ଆଉ ସିଆଡ଼େ ବରା ବି ମୁଇଁ ଚିନି ପାନିରେ ପକେଇ ଦେଇଛେଁ ଏଟା ଯେ, ମୁଇଁ ନାଇଁ ଦେଖେଇନ ହେଟା ବୋଲୁନ୍ ତ। ଚିନି ପାନିଥି ପକାବାରଟା ସମସ୍ତେ ପସନ୍ଦ କରବେ କିନି ବୋଇଲି ଆଉ କହିଦେଇଛେଁ। ଯଦି ଭଲ୍ ଲାଗ୍ବା ଭିଡ଼ିଓ, ଯଦି କରି ଦେଖିବେ, ଭଲ୍ ଲାଗ୍ବା ବେଲେ ମତେ ବତାବେ। ତ ଦେଖୁନ୍, ଇଟା ଗୁଟେ ଗୁଟେ ଲଗେଇ ଦଉଛେଁ ମୁଇଁ। ସେଟା ଚାମୁଚ୍ ଥି ଲଗେଇ ଦେଖିଲି ଯେ କିନି ଫେର୍ ସବୁଆଡ଼େ ନି ହେଲା ବେଲେ କିନି ଫେର୍ ହାତେ ଟିକେ ଲଗେଇ ଦେଖୁଛେଁ ଇଟା ହେବା କେଁ ବୋଲିକିରି। ତ ମୁଇଁ କିନି ଯେତେ କିରି ଲଗାବି ବୋଲ୍ସି ଭଲ୍ କିରି କାହିଁ ମୋର୍ ହାତେ ହୁଏନି। ଯେନ୍ତା କଲେ ବି କିନି ଗୋଲ୍ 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 ହେସି ନ, ଖାଲି ତାର୍ ସେଟା ବାହାରି ଯାଏସି, ତାର୍ ବେସନ୍ ମାନେ ଟିକେ ଟିକେ ତରା ତରା ବାହାରି ଯାଏସି। ବେଲେ ଇଟା ଦେଖୁନ୍, ମୁଇଁ ଗରମ୍ ତେଲ୍ ଟିକେ ଟିକେ ତାର୍ ଉପରେ ଫିର୍ ପକେଇଦେଲେ କିନି ତାର୍ ଉପର୍ ଭାଗ୍‌ଟା ବି ଫୁଲିଗଲା ଲେଖେ ହେଇଯାଏସି, ଆଉ ବଢ଼ିଆ ହେସି। ତ ଇଟା ମୁଇଁ ଉଲ୍ଟି ଉଲ୍ଟି ବି ଦଉଛେଁ। ଆଉ ଭଲ୍ ହେଇଥିଲା ବି, ଟେଷ୍ଟି ହେଇଥିଲା ପୁରା। ଆଉ ଯେନ୍ ମସଲା ନୁ କିନି ଲେସୁନ୍, କଞ୍ଚା ମିର୍ଚା, ଅଦା, ଧନିଆ ପତର୍ ସବୁ ପିସେଇକିରି ମୁଇଁ ଦେଇ ଦେଇଥିଲି ଯେନ୍, ତାର୍ ମହକନ୍‌ଟା ବହୁତ୍ ବଢ଼ିଆ ଲାଗୁଥିଲା। ତ ଇଆଡ଼େ ଦେଖୁନ୍, ବାବୁ ଲାଗି ଫିର୍ ସୁଖା ବରା ଯୁଡ଼େ ବନେଇ ଦଉଛେଁ, ସେଟା ଗୁଲିକି ରଖିଦେଇଥିଲି ଯେନ୍। ଧନ ଇଟା ଖାଏବା, ଆଲୁ ଚପ୍ ଫିର୍ ନି ଖାଏ ବଏଲା ସେ, ଆଲୁର ଖାଏ ନି କି ମନ୍ ନି କରବାର୍। ବେଲେ ମୁଇଁ ଆଲୁ ଚପ୍ ନି ଖାଏ, ମୋର୍ ଲାଗି ଏନ୍ତା ବରା ଦିଅ ବଏଲା, ବେଲେ କିନି ସେ ଚିନି ପାନିର ବି ବରାକେ ମନ୍ ନି କରେ, ବେଲେ ତାର୍ ଲାଗି ମୁଇଁ ସୁଖା ବରା ଇଟା ବନେଇ ଦଉଛେଁ। ଏନ୍ତା କରି ଲଗେଇ ଦଉଛେଁ। ଆଉ ସିଆଡ଼େ ଆମର୍ ଆଦିତ୍ୟ ବି କିନି ତାର୍ ଲାଗି ନଉଛେ ଖାଏବାର୍ ଲାଗି। ତ ଏଟା ହେଇଗଲା ଦେଖୁନ୍ ରେଡ଼ି ସୁଖା ବରା ଫିର୍। ଆଉ ନୂଆ ବରଷରେ ଏଛିନି ଟିକେ ଭଲ୍ କରି ଛନାପନା, ଆଉ ଘରେ ସମସ୍ତେ ଥିଲେ ଖାଇ ପିଲା କିନି ଭଲ୍ ଲାଗ୍ସି, କାଣା ଗୁଟେ କରିକିରି ଖାଏମୁ ପିଇବାର୍ ଲାଗି। ତ ଦେଖୁନ୍, ଇଟା ମୁଇଁ ରେଡ଼ି ହେଇଗଲା ମୋର୍। ଆଉ ସମସ୍ତେ ଖାଇ ପିଇ ସାରି ଦେଇଥିଲେ ନ, ଖାଲି ମୁଇଁ ନୁହେଁ ଖାଏଁ। ଆଉ ଇଟା ଲାଷ୍ଟକେ ବେସନ୍ ଟିକେ ଅଗଲି ଗଲା ବେଲେ ପକୁଡ଼ି ଟିକେ ବନେଇ ଦେଇଛେଁ, ପିଆଜ୍ ଟିକେ ଦେଇକିରି। ଆଉ ଇଟା ବରା ଯେନ୍ ବନେଇଥିଲି ଦେଖୁନ୍, ସୁଖା ବରା, ସୁଜି ଆଉ ବିରିର, ଆଉ ବଢ଼ିଆ ଫିର୍ ହେଇଥିଲା ଏଟା। ଆଉ ଆଲୁ ଚପ୍ ଇଟା ଦେଖୁନ୍, ସମସ୍ତେ ଖାଇଦେଲେନ, ଖାଲି ମୁଇଁ ଅଛେଁ ବାକି। ଆଉ ଯେନ୍ଟା ଥିବା ଫେର୍ ରାତି ଖାଏବେନ। ଆଉ ଇଆଡ଼େ ଦେଖୁନ୍, ମୁଇଁ ଶାଗ୍ ବାଛୁଛେଁ। ଆଉ ଇଟା କାଏଁ ଶାଗ୍ ଯିବି କିନି, ଆପଣମାନେ ସମସ୍ତେ ମତେ କମେଣ୍ଟରେ ବତାବେ। ଆଉ ଇ ଶାଗ୍ଟା କିନି ମୁଇଁ ମୋର୍ ଶାଶ୍‌ର ନାଁ ଯାଏସି, ଶାଗ୍‌ର ନାଁଟା ମୋର୍ ଶାଶ୍‌ର ନାଁରେ ଅଛେ। ତ କିନି ଆମେ କିନି କେହି ନି ଧରୁଁ ଇ ଶାଗ୍‌ର ନାଁକେ। କେହି ବେଲେ କିନି ଆମେ ଛଇ ଦେରାନୀ ଜେଠାନୀ ବୋଲୁଁ, ତ ଶାଶୁର୍ ନାଁକେ ଆଉ ଧରବେ କେଁ? ତ ଆମେ କିନି ଶାଗ୍‌ର ନାଁକେ ନି ଧରୁଁ, ଆଉ ହେଥିର୍ଲାଗି ମୁଇଁ ନି କହେବାର୍ ଶାଗ୍‌ର ନାଁକେ। ତ କିଏ ଜାନିଛନ୍ ଯେ ଶାଗ୍‌ର ନାଁଟା, କମେଣ୍ଟଥି ଜରୁର୍ କହେବେ। ତ ଇଆଡ଼େ ଦେଖୁନ୍, ମୁଇଁ ଶାଗ୍‌କେ ଏନ୍ତା କରି ବାଛି ଦଉଛେଁ। ଆଉ ଢେଣ୍ଟି ଗୁଡ଼ାକ କିନି ଦେଲେ କିନି ଭଲ୍ ନାଇଁ ଲାଗେ, ବୁଢ଼ା ବୁଢ଼ା ବାଗି ଟିକେ ଅଛେ। ତ ଇଟା ମୁଇଁ ପତର୍ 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 କରି ବହରେଇ ଦଉଛେଁ ଇଟା ଦେଖୁନ୍। ଆଉ ଏନ୍ତା କରି ବାଛି ବୁଛା ଦଉଛେଁ ଆଉ ଶାଗ୍‌କେ ଟିକେ ଖଡ୍‌ବି। ଆଉ ଆଜିକା ନୂଆ ବରଷ୍ରେ ସମସ୍ତେ ବି କେନ୍ତା କେନ୍ତା ମାନିଛନ୍, କେନ୍ତା ମନାଲେ, ସବୁ କମେଣ୍ଟରେ ବତାବେ। ତ ଇଟା ହେଇଗଲା ଆମର୍ ଶାଗ୍, ବାଛି ବୁଛା ଦଉଛେଁ ଦେଖୁନ୍। ଆଉ ଇଟା ଯେନ୍ତା କଲେ ବି କିନି ଆଗ କାଲର୍ ଲୋକମାନେ କିନି ମାନୁଥିଲେ ନାଁ ମାନେ। ଆଉ ଯଦି କିନି ଆଉ ବାହାରର୍ ଲୋକର୍ ନାଁ ମାନବ କେଁ, ନିଜର୍ ଶାଶ୍ ଶଶୁରର୍ ନାଁକେ ଆଉ କହିକେ ମନ୍ ଲାଗେ। ଆଉ କହେବି ମୋର୍ ଶାଶ୍ ଶଶୁର୍ ବି ଏନ୍ତେ ତ ନିନ। ମୁଇଁ ବିହା ହେଇକିରି ଆସ୍ଲା ବେଲ୍କେ ନା ମୋର୍ ଶାଶ୍ ଶଶୁର୍ ନି ଥାଇ, ମୋର୍ ଜେଠେନ୍ ମୋର୍ ଡେଢ଼ ଶଶୁର୍ ଘରେ ଥିଲେ। ଲେକିନ୍ କେଭେ ବି କିନି ମୋର୍ ଡେଢ଼ ଶଶୁର୍ ଜେଠେନ୍ କିନି ଶାଶ୍ ଶଶୁର୍ କମି ବି ନି କରି, ବହୁତ୍ ଯେନ୍ତା ଶାଶ୍ ଶଶୁର୍ ଯେନ୍ତା କର୍ତ୍ତବ୍ୟ ସବୁ ହେନ୍ତା ହିଁ କରିଛନ୍ ସମସ୍ତେ। ଆଉ ଆମର୍ ଫ୍ୟାମିଲିଟା ନା ସମସ୍ତେ ବହୁତ୍ ବଢ଼ିଆଁ କରି ରହେସୁଁ, ସଭେ ମିଶିଗୁଲି କରି। ଆଉ ଶାଶ୍ ଶଶୁର୍ ନି ଥିଲେ ବି କିନି ସବୁ ଭାଇମାନେ ବହୁତ୍ ବଢ଼ିଆଁ ମିଶିକିରି ରହେସୁଁ। ଆଉ ହେଟା ନ ସବୁ ବଡ଼େ, ଆଉ ବାକିଟା କିଏ ଦେଖୁଛେ ଦେଖୁନ୍। ତ ଇଆଡ଼େ ଦେଖୁନ୍, ମୁଇଁ ବରି ଫେର୍ ଭାଜି ଦଉଛେଁ। ଆଉ ଇଆଡ଼େ ବାବୁ କିନି, ଧନ ଫେର୍ ଇଟା ଅଙ୍ଗନବାଡ଼ି ଯାଇଛେ, ବେଲେ ସେ ଶାଗ୍ ସୁଗିକେ ମନ୍ ନି କରେ ବୋଇଲି, ଶାଗ୍ ସୁଗି ଫେର୍ ହେତ୍କି ନି ଖାଏ, ତାର୍ ଲାଗି ଲିଆ ବରି ଯୁଡ଼େ ଭାଜି ଦଉଛେଁ। ଆଉ ଆମର୍ ଆଦିତ୍ୟ କିନି ବଡ଼୍ ହେଲାନ ବେଲେ ଯେନ୍ଟା ହେଲେ ଟିକେ ଦେଇଦେଲେ ଖାଇଦେସି। ଆଉ ଏଛିନି ବାବୁ ସାନ୍ ଅଛେ, ସାନ୍ଟା ବେଲେ କିନି ଟିକେ ମନ୍ ନି କରେ, ବେଲେ ତାର୍ ଲାଗି କିନି ଯେନ୍ଟା ହେଲେ ଟିକେ କରି ଲାଗ୍ସି। ନି ଖାଏ ବେଲେ କିନି ତାର୍ ଲାଗି ଇଟା ଲିଆ ବରି ଯୁଡ଼େ ଭାଜି ଦେସି ବୋଇଲି ଇଟା। ଲିଆ ବରି ଭାଜିଲେ ବି କିନି ଆମର୍ ଆଦିତ୍ୟ ଯେନ୍ତା କଲେ ବି ଯୁଡ଼େ ଖାଏବା ତାର୍ନୁ, ବେଲେ ଦୁଇ ଭାଇ ଲାଗି ଭାଜି ଦେଇଛେଁ ବଲୁନ୍, ଖାଏବେ ଦୁଇ ଭାଇ। ତ ଇଆଡ଼େ ମୁଇଁ ଶାଗ୍‌କେ ବି ଦେଖୁନ୍ ଲଗେଇ ଦଉଛେଁ। ଆଉ ଶାଗ୍‌ରେ ଇଟା ମିର୍ଚା ଆଉ ସୁର୍ଷୋ ଦେଇ ଦେଇଛେଁ, ଆଉ ସେନୁ ବରି ଯୁଡ଼େ ଦେଖୁନ୍ ଭାଜି ଦେଇଛେଁ। ବରିକେ ଟିକେ ଲାଲ୍ କରି ଭାଜିଦେବି ବଲୁନ୍। ଆଉ ସେନୁ ଶାଗ୍, ତାର୍ ଉପରେ ମୁଇଁ ଶାଗ୍‌କେ ଦେଇଦେବି। ଆଉ ଶାଗ୍‌କେ କିନି ଏନ୍ତା ଖଡିକିରି ଭାଜିଲେ କିନି ବଢ଼ିଆଁ ଲାଗ୍ସି, ଆଉ ଟିକେ ଗରମ୍ ଗରମ୍ ଭାଜିଲେ। ଆଉ ବାଇଗନ୍ ପାତଲ୍ଘଣ୍ଟା ଏନ୍ତା ଦେଇକିରି ସବୁ ରାନ୍ଧିଲେ ବି ହେସି ଯେ, ମୁଇଁ ସୋ ଯେନ୍ତା ଦେଖୁନ୍ ବରି ଦେଇକିରି କରିଦଉଛେଁ। ଆଉ ଏନ୍ତା ରାନ୍ଧିଲେ ବି କିନି ବଢ଼ିଆଁ ଲାଗ୍ସି ଶାଗ୍‌ଟା। ତ ବେଶୀ ମନ୍ କରସନ୍ ଏନ୍ତା କି ରାନ୍ଧିଲେ, ସେ ବାଇଗନ୍ ଦେଇକି ରାନ୍ଧିଲେ ପସନ୍ଦ କରନ୍ ହେତ୍କି। ତ ଇଆଡ଼େ ମୁଇଁ ନୁନ୍ ଟିକେ ଦେଇଦେଲି, ଆଉ ଶାଗ୍ ଥି କିନି ନୁନ୍ ଟିକେ ଦେଇଦେଲେ ବି ଲାଗିଯାଏସି, ନାହେଲେ ଚର୍ ହେଇଯାଏସି ନୁନ୍। ଶାଗ୍‌ଟା କାଁ ଯେ କି ଶାଗ୍‌ଟା ଦିଶୁଥିସି ଜହ ବାଗିର୍, ଆଉ ସେନୁ ଖପି ଯାଏସି ଶାଗ୍‌ଟା ବେଲେ କିନି କମ୍ ହେଇଯାଏସି। ବେଲେ ନୁନ୍‌ଟା ଟିକେ ଦେଲେ ବି ଠିକ୍ ଲାଗ୍ସି। ତ ଇଆଡ଼େ ମୁଇଁ ଶାଗ୍‌କେ ଦେଖୁନ୍ କରିଦଉଛେଁ। ଆଉ ଶାଗ୍‌ଟା ଟିକେ ହେଇ ଆସ୍ଲା କି ଦେଖୁନ୍ ମୁଇଁ ଟମାଟର୍ ଦେଇଦେଲି। ଆଉ ଟମାଟର୍ ଟିକେ ସରସରିଆ ଦେଲେ ଭଲ୍ ଲାଗ୍ସି। ଆଉ କମ୍ ଦେଲେ ଟମାଟର୍ ଟିକେ ଭଲ୍ ନାଇଁ ଲାଗେ। ତ ଇଆଡ଼େ ମୁଇଁ ଟମାଟର୍ ଫିର୍ ଦେଇ ଦେଇଛିନି। ଆଉ ଦେଖୁନ୍, ଟମାଟର୍ ବି ବିଲି ଗଲାନ। ଆଉ ଶାଗ୍ ସାଙ୍ଗେ ପୁରା ମିଶି ଯାଇଛେ। ଆଉ ବହୁତ୍ ବଢ଼ିଆ ହେଇଛେ ଦେଖୁନ୍, ଶାଗ୍ ସାଙ୍ଗେ ମିଶିକିରି ଟମାଟର୍‌ଟା। ଏନ୍ତା କରି ଦେଖୁନ୍ ମୋର୍ ଶାଗ୍ ହେଇଗଲା। ଆଉ ବହୁତ୍ ଟେଷ୍ଟି ଲାଗ୍ସି ଏନ୍ତା ଶାଗ୍ ଫିର୍। ଆଉ ଇଟା ନୂଆ ବରଷ୍ ଇଟା ମୁଇଁ ନୂଆ କରି ରାନ୍ଧିଛେଁ, ଇଟା ପହେଲା କରି ଶାଗ୍‌ଟା। ତ ଇଆଡ଼େ ଦେଖୁନ୍, ମୁଇଁ ଚିକେନ୍ ଟିକେ ରାନ୍ଧ୍‌ବି। ଆଉ ଆଜିକେ ଏଟା ଚିକେନ୍ ଟିକେ ତାଇକିରି ଆନ୍ଲେ, ଏଟା ରାନ୍ଧ୍ମା ବୋଲିକିରି। ଆଉ ଇଆଡ଼େ ମୁଇଁ ତେଲ୍ ଆଉ ଜିରା ବି ଦେଇ ଦେଇଛେଁ। ଆଉ ଇଆଡ଼େ ପିଆଜ୍ ଭଜା ଫିର୍ ହେଇଗଲାନ। ପିଆଜ୍ ଭଜା ହେଇଗଲାନ ବୋଲେ ପିଆଜ୍‌କେ ଲଗେଇ ଦେଇଛେଁ ବୋଲୁନ୍, ପିଆଜ୍ ଭଜା ହେଇଗଲାନ ବୋଲୁଛେଁ, ସରି। ତ ଇଟା ପିଆଜ୍‌କେ ମୁଇଁ ଭାଜିଦେବି। ଆଉ ଇ ଟାଇମ୍‌କେ କିନି ଧନ ଟିକେ ବିତ୍‌ବିତା କଲା ବାହାରେ। ତ ଇଟା ତାର୍ ବାପା କିନି ପୁଆଲ୍ ଦଉଛନ୍ ଉପରେ, ଛତ୍ ଉପରେ, ଆମର୍ ଛତ୍ ଉପରେ ବୋଲୁଛେଁ, ସରି, ଇ ଆଲବିଷ୍ଟର୍ ଉପରେ। ବେଲେ ସେନେ ଟିକେ ବିତ୍‌ବିତା କଲା ବେଲେ ମୁଇଁ ପଲାଲି ବେଲେ କିନି ଆଉ ଭିଡ଼ିଓ ଦେଖେଇ ନାଇଁ ପାରଲି। ଆଉ ସେନୁ ଇଟା ଦେଖୁନ୍ କଷଲା ବେଲେ ଦେଖେଇଛେଁ। ଆଉ ଇଆଡ଼େ ଚିକେନ୍‌କେ ମୁଇଁ ମସଲା ଥି ଦେଇକିରି ଇଟା ଦେଖୁନ୍ କଷି ଦଉଛେଁ। ଆଉ କେତେ ସୁନ୍ଦର୍ ହେଇଥିଲା ପୁରା, କହନି, ପୁରା ବହୁତ୍ ଟେଷ୍ଟି ହେଇଥିଲା। ଆଉ କେତେ ସୁନ୍ଦର୍ ଦେଖୁନ୍, ଦେଖବାର୍ ଲାଗି ବି ବହୁତ୍ ବଢ଼ିଆ ଅଛେ। ଆଉ ଏନ୍ତା ମସଲା ଥି ମୁଇଁ ପୁରା ଟିକେ କଷିଦେଲେ କିନି, ଚିକେନ୍‌କେ ପୁରା ମସଲା ଦେଇ ପୁରା କଷିଦେଲେ ରାନ୍ଧଲେ ବଢ଼ିଆ ଲାଗ୍ସି। କାଣା ଧରିଛୁ ଏଟା? କାଣା? ଇଟା। ଏଟା କାଣା? ଇଟା ବୋତଲ ଥିସନ୍‌ଟା। ମୁଇଁ ତ ବୁନି ଛିଛି, ହେଁ? ହଁ। ତ ଫ୍ରେଣ୍ଡସ୍, ଇଟା ରନ୍ଧାବଢ଼ା ସବୁ ସରିଗଲାନ। ଆଉ ଧନ ଫେର୍ ପଲେଇ ଆଇଲାନ ଇଟା ଅଙ୍ଗନବାଡ଼ିନୁ। ଜଲ୍ଦି କରି ପଲେଇ ଆଇଲା। ଆଉ ଇଟା ଖେଲୁଛେ। ଆଉ ତାର୍ ବାପା ସାଙ୍ଗେ ଗାଧସି। ଆଜ୍ ନୂଆ ବରଷରେ ଛୁଟି ଦେଇଛନ୍ ତାର୍ ବାପାର, ଫେର୍ ଛୁଟି ଅଛେ ବେଲେ ସେ ତ ଗାଧେନି, ତାର୍ ବାପା ସାଙ୍ଗେ ନ ଗାଧବା। ଆଜ୍ ଟିକେ ବାଦଲିଆ ବାଦଲିଆ ଖରା କରୁଛେ, ଭଲ୍ ଲାଗୁଛେ। ତ ଏଠାନେ ଟିକେ ଏଟା ବୁଲୁଛେଁ, ତାର୍ ବାପା ଏଟା ପୁଆଲ୍ ଦଉଛନ୍ ଉପରେ। ଆଉ ଓସ୍ ମାନେ କେତନି କେତେ ବାହାରୁଛେ କିନି ତଲ୍ ଆଡ଼େ, ତ ଏଟା ପୁଆଲ୍ ଟିକେ ଦେଇ ଦଉଛନ୍। ଆଉ ପୁଆଲ୍ ଦେଇ ଦେଇଥିଲେ କାମ୍ ଦେବା, ଖରା ମାସେ ଫେର୍ ଥଣ୍ଡା ଲାଗ୍ବା ଯେ। ତ ଏଛିନି ମିଲୁଛେ ବେଲେ ଦେଇ ଦେସୁଁ ବୋଲଛୁଁ। ଆଉ ପଛେ ଫେର୍ ପୁଆଲ୍ ଆଉ ନି ମିଲେ, ଧାନ୍ ମାନେ ସରିଯିବା, ସଭେ ପୁଆଲ୍ ମାନେ କିନି ସବୁ ରଖିଦେବେ ମାଲେ ବେଲେ କିନି ସବୁ ଗାଏ ବଲଦ୍ ମାନେ ଖାଇଦେବେ। ଆଉ ସବୁ ପୁଆଲ୍ ମାନେ ଏନ୍ତା କେଚକେଚା ହେଇଯିବା ବେଲେ ଏଛିନି ଭରିଦ, ଏଛିନି ଧାନ୍ ମାନେ ଦାଉଛନ୍ ବେଲେ କିନି ପୁଆଲ୍ ମାନେ ବାହାରୁଛେ ବେଲେ ଏଟା ପୁଆଲ୍ ଗୁଡ଼ା ଆନିକିରି ଦେଇ ଦଉଛନ୍ ଉପରେ। ବେଲେ କାଲ୍‌କା ଅଧା ଦେଇଥିଲେ, ଆଜି ଅଧା ଦଉଛନ୍। ଆଉ ଓସ୍ ବି ନି ହେବା ଏଛିନି, ନାହେଲେ ଓସ୍ ପାଏନ୍ ତ କେତେରେ ବାହାରୁଥିଲା। ଏଛିନି ପୁଆଲ୍ ଦେଲାଥିରୁ ଟିକେ ନି ବାହାରବାର୍ ବେଶୀ ଓସ୍। ଧନ ଏଟା ଖେଲୁଛେ। ଏ ବାବୁ, ନି କର ବେଟା, ଇଦିଆ। ନି ବଜା, ହେନ୍ତା ନାଇଁ ବଜା। ହଁ? ହଁ। ତ ଏଟା ଖେଲୁଛେ ଆଉ ସାରିଲେନ ସେ ଫେର୍ ଦେଇ, ଏକେସରି ଗାଧବେ ଫେର୍ ତିନି ଜଣ। ଆଉ କାଲ୍‌କା ତ ଏନ୍ତା ଗଲେ ଏଟା ବନ୍ଧକେ ଗାଧି ତିନି ଜଣ, ଫେର୍ କେନ୍ତା କରବେ ଯେ ଘରେ ଗାଧବେ, ବନ୍ଧକେ ଯିବେ ଯେ। ତ ଫିର୍ ଦେଖୁନ୍ କାଣା କାଣା କର୍ମା। ତ ଏଟା ସମସ୍ତେ ଖାଇ ପିଇ ସାରି ଦେଇଥିଲେନ। ଆଉ ଆମର ଆଦିତ୍ୟ ଖରାରେ ଖାଉଛେ, ତାର୍ ବାପା ଆଗ ଖାଇଦେଲେ, ଆଉ ଧନକେ ମୁଇଁ ଖୁଏଇ ଖୁଆ ସାରି ଦେଇଥିଲିନ ଆଗୁନୁ। ଆଜିକା ଟିକେ ଲେଟ୍ ହେଇଗଲା ଏଟା, ସବୁ କାମ୍ କୁମି କଲି ବେଲେ। ତ ଫିର୍ ଭିଡିଓକେ ଏତ୍କି ଥି ଏଣ୍ଡ କରୁଛେଁ, ଫିର୍ ଦେଖାମା ଗୁଟେ ନୂଆ ଭିଡିଓରେ। ବାଏ।